ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୋର୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ। ଆଜ୍ ଗୁଟେ ଚମତ୍କାର ହେଇଛେ, ଯାହା ବି ହଉ, ଆଜ୍ ହଉଛେ ଗୁରୁବାର, ତ ଆଜ୍ ବିଷ୍ଣୁ ଭଗବାନଙ୍କର ବାରେ ବି ପୂଜା କରିଛେଁ। ଦେଖୁନ୍, ଆପଣମାନକେ ସେୟାର କରୁଛେଁ। ଦେଖଲ, ଲାଇନ୍ ପଲେଇ ଯାଇଥିଲା, ଲାଇନ୍ ବି ପଲେଇ ଆଇଲା। ଏଇଟା ବି ଗୁଟେ ଚମତ୍କାର ହେଇଗଲା, ଦୁଇ ଦୁଇଟା ଲାଇନ୍ ନି ଥାଇ, ଲାଇନ୍ ବି ପଲେଇ ଆଇଲା। ଏଇଟା ଦେଖ, ମୁଇଁ ପୂଜା କରି ସାରି ଦେଇଛେଁ। ଆଉ ମୁଇଁ ଏନ୍ତାନେ ପୂଜା କରସିଁ। ସାଇ ବାବାଙ୍କର ବି ବାର ଏ, ଗୁରୁବାର ଦିନେ ପୂଜା କରସନ୍। ତ ଆଜ୍ ବିଷ୍ଣୁ ଭଗବାନର ବି, ଆଜ୍ ବିଷ୍ଣୁ ଭଗବାନକେ ଗୁରୁବାର ଦିନେ ପୂଜା କରସନ୍। ତ ମୁଇଁ ପୂଜା କରିଛେଁ। ଦେଖ, ଲାଇନ୍ ବି ପଲେଇ ଆସଲା, କେହି ନି ନ ଘରେ, ଲାଇଟ୍ କିଏ ଜଲାବା? ଲାଇଟ୍ ଭାଲ ଜଲେଇ ଦେଇଥିବେ କହ। ଭଗବାନ ପୂଜା କରୁଥିଲି ଆଉ ନା। ଦେଖ, କେଡ଼େ ସୁନ୍ଦର ପଇଡ଼ ଗୁଟେ ପଠେଇ ଦେଇଛନ୍ ମୋର୍ ଲାଗି। ଭଗବାନକେ ଆମେ ନଡ଼ିଆ ଦେସୁଁ ସିନା ଆଉ ପୂଜା କରସୁଁ। ଲେକିନ୍ ଦେଖୁନ୍, ବିଷ୍ଣୁ ଭଗବାନ ପଇଡ଼ ପଠେଇ ଦେଇଛନ୍। ଆମର୍ କେନ୍ସି ଭିଡିଓରେ ଦେଖିଥିବ, ପଇଡ଼ ଗଛ କେନେ ଥିଲା ଯେ, ତାଙ୍କର୍ ଘରୁ ଆସିଛେ ଏଇଟା। ପଇଡ଼ ପଠେଇ ଦେଇଛନ୍ ଖାଇବାର୍ ଲାଗି। ଆମେ ଭଗବାନକେ ଦେଇକିରି ପୂଜା କରସୁଁ, ଲେକିନ୍ ଭଗବାନ ପଠେଇ ଦେଇଛନ୍ ମୋର୍ ଲାଗି ପଇଡ଼ ଗଛ। ଦେଖଉଛେଁ ରହ, ଆମର୍ ବାର୍ ଆଡ଼େ ବାହାରି କରି ଦେଖଉଛେଁ। ଦେଖ ପଇଡ଼ ଗଛ। ଏଟା ହଉଛେ ଆମର୍ ଘର୍, ଏଟା ହଉଛେ ପଇଡ଼ ଗଛ। ଦେଖ, ପଇଡ଼ ଫଲିଥିଲା। ଭଗବାନକେ ନଡ଼ିଆ ଦେଇକିରି ପୂଜା କରସୁଁ, ଲେକିନ୍ ଭଗବାନ, ମୁଇଁ ଘରେ ଅଛେଁ, ଭଗବାନ ମୋର୍ ଲାଗି ପଠେଇ ଦେଇଛନ୍। କାହାର ଭାଗ୍ୟ ଥିସି? ମୁଇଁ ପୂଜା କରୁଛେଁ, ଭଗବାନକେ ମୁଇଁ ଦେତି, ଭଗବାନ ମୋର୍ ଲାଗି ପଠେଇ ଦେଇଛନ୍ ପଇଡ଼ ସ୍ପେସିଆଲ। ତାରପରେ ମୁଇଁ ଗଧା ବୁଡ଼ା ସାରିକିରି ପୂଜା ପୂଜି ସାରି ଦେଇଛେଁ, ଏଖେନ୍ ନାସ୍ତା କରବି। ମୋର୍ ଏଖେନ୍ ଦୁକାନେ ମୋର୍ ଡ୍ୟୁଟି ଚାଲବା, ରନ୍ଧା ବଢ଼ା କରି ପକାବି। ଆଜ୍ ରାନ୍ଧବି ପୁଆଲ ଛତି। ଆଦେ। ଇଟା ପୁଆଲ ଛତି ଅଛେ, ଆନିଥିଲି, ଆମର୍ ଘର୍ ପାଖେ ଜଣକର୍ ହେଇଥିଲା ପୁଆଲ ଛତି। ଆଜ୍ ମୋର୍ ଦିନ ଭଲ୍ ଅଛେ, ପୁଆଲ ଛତି ବି ଫୁକଟିଆ ମିଲିଗଲା। ଆମର୍ ଗାଁ ଗହଲିରେ ଚଲବାଟା ହେଥିଲାଗି ସୁବିଧା ଏ କହେସି ମୁଇଁ। ଆମର୍ ଟାଉନରେ ଏତ୍କି ପୁଆଲ ଛତି ଘିନଲେ କମ୍ ସେ କମ୍ 50 ଟଙ୍କା ହେଲେ ନେଇଥିତେ ପୁଆଲ ଛତିଟା। ଲେକିନ୍ ଜଣକର୍ ଘରେ ହେଇଥିଲା ଯେ ଚାରଟା ଏତେ ବଡ଼ ବଡ଼ଟା ଦେଇଛନ୍। ରାନ୍ଧବି ଏଟାକେ, ଏକଲା ଅଛେଁ। ଆଉ ତାରପରେ କାଣା କାଣା କରବି, ଆପଣମାନକେ ସେୟାର କରବି। ଭିଡିଓ କାଣା ବନଉଛେଁ ଯେ, କପଡ଼ା ଲତା ବି ମୁଇଁ ଧୁଇ ପକାଲି, ଗାଧଲି। ଆଉ ବାବୁ ଲାଗି ଆମର୍ ମ୍ୟାଗି ବନେଇ ଦେଇଥିଲି, ଖାଇକିରି ସ୍କୁଲ ଗଲା। ଆଉ ଇଆଡ଼େ ଆଜି ପୁରା ଦିନ ପୁରା ଭଲ୍ ଅଛେ। ଆଜି ନାସ୍ତା ବି ନି ବନେଇ ମୁଇଁ, ନାସ୍ତା ବି ଆଇଛେ ସ୍ପେସିଆଲ। ଇଟା ହଉଛେ ପନସ୍, ପାଚଲା ପନସ୍‌ର ପିଠା ବନା ହେଇଛେ। ପାଚଲା ପନସ୍‌ର ପିଠା, ଚାଉଲ୍ ବଟା ଦେଇକିରି, ଆଉ ଇଟା ଇଟଲି ବାଗିର୍ ବନା ହେଇଛେ। ଆମର୍ ଘର୍ ପାଖର୍ ପଡ଼ୋଶୀ ଆନି ଦେଇଥିଲେ ଖାଇବାର୍ ଲାଗି। ଆଉ ସବୁ ଜିନିଷ୍ ଫ୍ରି ମିଲିଛେ, ଖାଲି ଭାତ୍‌ଟା ନିଜେ ରାନ୍ଧିକିରି ଖାଇବାର୍ ଅଛେ, ଗ୍ୟାସ୍‌ଟା ଖାଲି ନିଜର୍ ଏ। ହେନ୍ତା ଏ। ତ ଦେଖୁନ୍ ଆଉ କାଣା କାଣା ଭିଡିଓ ବନଉଛେଁ ଯେ ଆପଣମାନକେ ସେୟାର କରବି, ଲାଗି ରହିଥିବେ ସବୁ ଭିଡିଓରେ। ଆଉ ଠିକ୍ ଅଛେ, ନାସ୍ତା କରସି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଇଟା ରାନ୍ଧୁଛେଁ ପୁଆଲ ଛତି, ଆଲୁ ପିଆଜ ଦେଇକିରି ବନଉଛେଁ, ଟିକେ ବେଶୀ ହେବା କହିକିରି। ଆଉ ଇଆଡ଼େ ହଉଛେ ଭାତ୍। ଆଉ ଇଟା ଦେଖୁନ୍, ଟାଇଲ୍ସ ମାର୍ବଲ କେନ୍ତା ଲାଗିଛେ ଯେ ଆମର୍ ଗାଁର କିଚେନ୍ ଥି ଦେଶୀ ଯୁଗାଡ଼ ପୁରା ମସ୍ତ ଦିଶୁଛେ। ଆଉ ବାମନ ଲୋକ୍ କିନି ପଟିଗେରା ମିଲସି ପୂଜା ଥି ବେଲେ ଏଇଟା ଲଗେଇ ଦେଇଛେଁ, ତେଲ୍ ନି ଛିଛିରବା କହିକିରି। ତ ମୁଇଁ ଏଇଟା ଖାଉଛେଁ ପଖାଲ୍, ଆଉ ଛତି ତୁନ୍ ଯେନ୍ ରାନ୍ଧଲି ହେଟା ଖାଇ ପକଉଛେଁ। ବାସି ପଖାଲ୍ ଆମର୍ ଗାଁର ମାନେ କି ନାସ୍ତା ଫେଭରେଟ୍ ଲୋକମାନଙ୍କର। ଆଉ ମୁଇଁ ଗୁଟେ କ୍ୱେଶ୍ଚନ୍ ପଚରାବି କହୁଥିଲି, ମାନେ ଆମର୍ ଚାଷୀମାନଙ୍କର ଫେଭରେଟ୍ ଖାନା କାଣା? ଆପଣମାନେ ଯଦି ଜାନିଛନ୍ ବେଲେ କମେଣ୍ଟ କରବେ। ମୁଇଁ ଏଇଟା ପଖାଲ୍ ଖାଉଛେଁ, ପିଆଜ ସାଙ୍ଗେ ଏଇଟା ଥିର୍। ସଫା। ପେଟ୍ ଭରିଗଲା। ଦୁକାନ ବି ଦେଖୁଥିସି, ଏନେ ପାଖେ ବସିଥିସି, ପାଖେ ବସିକିରି ଖାଏସି, ସାମାନ ବି ଦିଆଦୁଇ କରସି। ଆମର୍ ବାବୁ ସ୍କୁଲ ଯିବାର ଆଗରୁ ମୋର୍ ଗଧା ବୁଡ଼ା ସାରିଦେସି। ସେ ଟିକେ ଯୁଗସି ସ୍କୁଲ, ମାନେ ସ୍କୁଲ କହୁଛେଁ, ସେ ଯୁଗସି ଦୁକାନ ବେଲେ ମୁଇଁ ଗଧା ବୁଡ଼ା ମୋର୍ ସାରିଦେସି। ଆଉ ତାରପରେ ସେ ଗଲା ପରେ ମୋର୍ ଖାନା ବନେଇକିରି ମୁଇଁ ଖାଇଦେସି। ଆମର୍ ଗାଁର ସମସ୍ତଙ୍କର ଏଇଟା ଫେଭରେଟ୍ ଏ ନାସ୍ତାଟା। ଇଟା ଖାଇକରି ନା ସେମାନେ କାମ୍ କରି ଯିସନ୍, ବେଲେ ଯାଇକରି ତାକତ୍ ଆସେ ବେଲେ କାମ୍ କରି ପାରସନ୍। ଆଉ ସୁଜି, ସିମେଇ, ହେନ୍ତା ଜିନିଷ୍ ଗୁରା ତାଙ୍କର୍ ଟିକେ ନି ଚଲେ। ଛତି ରାନ୍ଧିଥିଲି, ପୁଆଲ୍ ଛତି, ମସ୍ତ ଲାଗଲା। ତ ଆଜିର୍ ଭିଡିଓ ଏତ୍କିରେ ଏଣ୍ଡ କରୁଛେଁ। ଏଇଟା ଦେଖୁନ୍, ସବୁ ଖାଇଦେଲି ଚାଟି ଚୁଟା କରି, କ୍ଷୀର୍ ପିଇଦେଲି, ପେଟ୍ ଭରିଗଲା। ତ ଏଖେନ୍ ଦୁକାନ ଯୁଗବି, ଆଉ ତାରପରେ କାଣା କରବି ଯେ କେଜାନେ, ଏଖେନ୍ ତ ହେନ୍ତା କିଛି କାମ୍ ନିନ। ତ କିଛି କପଡ଼ା ଯଦି ଥିଲେ ସିଲାବାର୍ ଲାଗି ଥିଲେ ସିଲାସିଲି କରସିଁ ବସିକରି ଦୁକାନେନ। ତ ଆଜିର୍ ଭିଡିଓ ମୁଇଁ ଏତ୍କିରେ ଏଣ୍ଡ କରୁଛେଁ। ମୋର୍ ଗୁଟେ ଛୋଟେ ବ୍ଲଗ୍ ଆପଣମାନକେ କେନ୍ତା ଲାଗଲା କମେଣ୍ଟ କରିକିରି ବତାବେ। ଯେ ଯେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ପ୍ରେସ୍ କରିଦେଇଥିବେ, ଅର୍ ନୋଟିଫିକେସନ୍ ଯିବା, ଲଙ୍ଗ ଭିଡିଓ ସର୍ଟ ଭିଡିଓ ଦେଖିପାରବେ। ଆଉ ରିଲ୍ସ ବି ବନା ହଉଛେ। ଠିକ୍ ଅଛେ, ଏତ୍କିରେ ଏଣ୍ଡ କରୁଛେଁ। ଟାଟା।